ହାଏ, ହ୍ୟାଲୋ, ନମସ୍କାର। ଉର୍ମିଲା ନାୟକ ୟୁଟ୍ୟୁବ୍ ଚ୍ୟାନେଲ୍ରେ ଆପଣମାନଙ୍କୁ ସ୍ୱାଗତ କରୁଛେ। ଆଶା କରୁଛେ ସମସ୍ତେ ଭଲ୍ ଥିବ, ମସ୍ତ ଥିବ। ମୁଇଁ ବି ଭଲ୍ ଅଛେ। ଆଉ ମୁଇଁ ରେଡି ସେଡି ଗାଧି ବୁଡ଼ିକିରି ବାହାରଲି ଇଟା। ଏଖେନ୍ ତ ଜାନୁଥିବ କାଏଁ ମାସ୍ ଚଲୁଛେ ଏଟା, ତ ସେଥିର୍ ଲାଗି ମୁଇଁ ଗାଧି ଗୁଧା ବାହାରଲି। ମାନେ ପହେଲା ସୋମବାର ଯାଇଥିଲି, ବାକି ସୋମବାର ବି ଯାଉଛେଁ ସେକେଣ୍ଡ। ତ ଇଟା ଶ୍ରାବଣ ସେକେଣ୍ଡ ସୋମବାର ହେ, ତ ଇଟା ମୁଇଁ ବାହାରିକିରି ଆସ୍ଲିନ, ଇଟା ଚାଲତେ ଚାଲତେ ଯାଉଛେଁ। ମାନେ ଆଏଜ୍ କା କିନି ମୁଇଁ, ମାନେ ମୁଇଁ ଆଗେ ପୁରା ବହୁତ ଏନ୍ତି ମାନେ ଆମର୍ ଆଡ଼ୁ ବସ୍ ଯେସି, ଆମର୍ ରାସ୍ତା ଥି ନି ଯେ, ସେ ଅଲଗା ରାସ୍ତା ଥି ଯିସି, ତ ମୁଇଁ ଟିକେ ଦୁରିଆ ଯାଉଥିଲି। ଏଥରକା ଆମର୍ ରାସ୍ତା ଥି 5 ଟଙ୍କିଆ ବସ୍ ଚଲୁଛେ, ତ ସେ 5 ଟଙ୍କିଆ ବସ୍ରେ ଯିବି ଆଜକା ମୁଇଁ। ଆଉ ମାନେ କାଁ କହି, 5 ଟଙ୍କିଆ ବସ୍ ତ ମୁଇଁ ଥରେ ବସିଛେଁ ପୁରୀ ନେଇକି, ଆଉ ଆମର୍ ଇ ଆଖେ ପାଖେ ନିହାନ ବସେ, ବାକି ଆଜକା ବସବି। ତ ଚାଲ 5 ଟଙ୍କିଆ ବସ୍ ଥି ଯିମା ଆଉ ମନ୍ଦିର୍ ଯିମା। ଆଉ ଆମର୍ ଆଡ଼େ କିନି ପାଏନ୍ ନି ଆସବାର୍, ମାନେ କେନାଲ୍ ପାଏନ୍ ଛାଡ଼ିଛେ, କେନାଲ୍ ପାଏନ୍ ଟିକେ ଦେଖୁଛେ, ଖେତ୍ ଗୁରା ଟିକେ ଟିକେ ପାଏନ୍ ହେଇଛେ ହାଲକା ହାଲକା। ଆଉ ବହୁତ ଲୋକ୍ ଫଲା ଜଗେଇ ଦେଲେନ, ଆମର୍ ଗୁରା ତ ଜଗେଇ ନି ବନେ, ମାନେ କାଁଜେ କହିଲେ, ପାଏନ୍ ନି ଆସବାର୍, ସୁଖା ଖଡ଼ ଖଡ଼ ହେ। ଆମର୍ ଦି କେନାଲ୍ ପାଏନ୍ ଭି ନି ଯାଏ, ସେଥିର୍ଲାଗି ଆମେ ଜଗଉଁ ନୁହେଁ, ମାନେ ଅଲଗା ଲୋକମାନଙ୍କର କାମ୍ କରି ଯିସୁଁ। ତ ଆଜ୍ ମୁଇଁ ଛୁଟି କରିଦେଇଛେଁ ମନ୍ଦିର୍ ଯିବାର୍ ଲାଗି। ତ ମୁଇଁ ଆସିକିରି 5 ଟଙ୍କିଆ ବସ୍ କେ ଟାକିଛେଁ, ମାନେ ବହୁତ ମାନେ ଜଲ୍ଦି ଟିକେ ପଲେଇ ଆସ୍ଲି, ମାନେ ମୁଇଁ କେଭେ ନି ଯାଇନା ବୋଲେ ସେଥିର୍ଲାଗି ଆଗରୁ ଟିକେ ଆସିକିରି ଟାକିଛେଁ। ବହୁତ ଅଧା ଘଣ୍ଟା ହେଇଗଲାନ, ଅଧା ଘଣ୍ଟା ଆଡ଼କେ ହେଇଗଲାନ ଏଇଠାନେ ଆସିକିରି ଟାକିଛେଁ। ପୁରା କେନ୍ତା ଲାଗିଲାନ, ମାନେ ପୁରା ଗରମ ଥିକି, ପୁରା ବହୁତ ଗରମ ଲାଗୁଛେ, ବୁକେ ଯେ ପୁରା ଉକୁଲ ବୁକୁଲ ଲାଗିଲାନ। ଉତରଲି ଆଉ ଏଇଟା ମୁଇଁ ଚାଲତେ ଚାଲତେ ଯାଉଛେଁ ମନ୍ଦିର୍କେ। ଆଉ ମୁଇଁ ପହେଲା ସୋମବାର ଆସିଥିଲି ବେଲେ କିନି ଗୁଟେ ଜିନିଷ୍ ପାଇଥିଲି, ପୁରା ମସ୍ତ ଜିନିଷ୍ ଗୁଟେ ପାଇଥିଲି, ପୁରା ପୁଚୁଟା ଥିଲା, କିନ୍ତୁ ବଢ଼ିଆ ଜିନିଷ୍ ଗୁଟେ ପାଇଥିଲି। ମନ୍ଦିର୍ ପହଞ୍ଚା ପହଞ୍ଚି କାଣା ପାଇଥିଲି କହେବି, ମାନେ ଚାଲ ଦେଖାବି ହେଠାନେ କି ଆଉ କହେବି ମୁଇଁ କାଣା ପାଇଥିଲି ଯେ। ମାନେ ମେନ୍ ରୋଡ୍ ନୁ କିନି ଇଦି ଟିକେ ଦୁରିଆ ଅଛି, ତ ମୁଇଁ ଏକଲା ଚାଲତେ ଚାଲତେ ଯାଉଛେଁ। ପଛଆଡ଼େ ଗୁଟେ ଦିଦି ଆସୁଛନ୍, ତ ତାଙ୍କର୍ ସାଙ୍ଗେ ଯିବି ମୁଇଁ ଚାଲତେ ଚାଲତେ। ଏଇଠାନେ ପାଇଥିଲି ଗଛ ଗୁଟେ। କେନ୍ ବନିଆ ଥିଗା? ଇ ବନିଆ କେନେ ପାଇଥିଲି, ଇ ବନିଆ କେନେ ପାଇଥିଲି। ପୁରା ମୁନୁଟା ଥେ, ହେଲେ କିନି, ଟେଣି ଦେଖସି ମୁଇଁ ଯେ। ଟେଣି ଦେଖସି, ମରି ଯାଇଛେ କେଁ କହେସି, ତାର୍ ନୁ ନେଲି ଆଉ ଇ ପାଏନ୍ ଥି ଛାଡ଼ଲି, ଇ ପାଏନ୍ ଥି। ଯେ ଭାଗି ଦେଲା। ବଢ଼ି ଯାଇଥିବା ନ ବାଲ୍। ଲାଇନ୍ ଲଗେଇଛେ ରେ ବୁଆ। ତ ମୁଇଁ ମନ୍ଦିର୍ ଆସିକିରି ପୂଜା ପୂଜି ସାରିଦେଲିନ, ପୂଜା କରିକିରି ମାନେ ପୁରା ବହୁତ ଭିଡ଼, ମାନେ ପୁରା ବହୁତ ଦୂରନୁ ଲାଇନ୍ ଲଗେଇଥିଲେ। ତ ଏଖେନ୍ ବି ପୁରା ବହୁତ ଲୋକମାନେ ଅଛନ୍, ଆଉ ପାହାଡ଼ ବି ଅଛି ଏଠାନେ, ପାହାଡ଼ ବି ବୁଲି ଯାଉଛନ୍ ଲୋକମାନେ। ତ ମୁଇଁ ଏକଲା ଅଛେଁ ବୋଇଲେ କାହାର ସାଙ୍ଗେ ଯିବି? ତ ମୁଇଁ ନି ଯିବାର୍ ପାହାଡ଼ ବୁଲିକେ ଆଜି। ବହୁତ ଲୋକ୍ ଯାଉଛନ୍ ପାହାଡ଼ ବୁଲବାର୍ ଲାଗି। ମାନେ ଏଖେନ୍ ସେକେଣ୍ଡ ସୋମବାର ହେ, ଫିର୍ ବି ବହୁତ ଭିଡ଼। ମାନେ ଫାର୍ଷ୍ଟ ସୋମବାର ବି ବହୁତ ଭିଡ଼ ଥିଲେ, ସେକେଣ୍ଡ ସୋମବାର ବି ବହୁତ ଭିଡ଼ ଅଛେ। ଆଉ ଲାଷ୍ଟ ସୋମବାର କେତେ ଭିଡ଼ ହେବା ଖାଲି ଭାବି ନିଅ। ମାନେ ଦେଖେଇ ଦଉଛେ, ମାନେ କେତେ ଗାଡ଼ି ମଟର ଆସିଛେ, ଲୋକମାନେ ବି କେତେ କେତେ ଅଛନ୍। ଆଉ ଜାଗା ବି ପୁରା ବହୁତ ବଡ଼ିଟା ହେଇଗଲା, ପୁରା ବହୁତ ଲୋକ୍ ଥିସନ୍, ବହୁତ ଲୋକ୍ ଆସବେ ବି। ଏଖେନ୍ ପୁରା ବହୁତ ଲୋକ୍, ପୁରା ବହୁତ ଗାଡ଼ି ମଟର ବି ତ ଦେଖେଇ ଦଉଛେ ମୁଇଁ। ଏଇଟା ଦେଖ ରାସ୍ତା, ମାନେ ଗାଡ଼ି ମଟର ବି ଦେଖ କେତେ କେତେ ଆସୁଛି ଏ ସାଇଡ୍ ଆଡ଼େ, ଇଆଡ଼େ ପୁରା ବହୁତ ଦୂର ରାସ୍ତା ଅଛି। ଏଇଟା ପୁରା ଏତେ ଏତେ ଭରିଛେ ପୁରା, କେହିନି କାହିଁ ଦଉନି। ଆଉ ସାମାନ ପତ୍ର ବି ପୁରା ବହୁତ ଆସିଛି, ମାନେ ଗଲା ସୋମବାର, ପହିଲା ସୋମବାର ଥି ମାନେ କମ୍ ଥିଲା, ଏଥର ତ ପୁରା ବହୁତ କିଛି, ଚପଲ ନୁ ଧରିକିରି, ଖୁରି ଗିନା ନୁ ଧରିକିରି ବହୁତ କିଛି ଆସିଛି। ତ ମୁଁ ଚାଲ ଦେଖାବି। ସୁନା ରୂପା ନୁ ଧରିକିରି, ରୂପା ଧରିକିରି, ସୁନା ଧରିକିରି ସବୁ କିଛି ଆସିଛି। ଆଉ ଏଇଟା ମନ୍ଦିର। ଏଇଟା ମନ୍ଦିର ଦେଖ, ଏଖେନ୍ ବି ଭିଡ଼ ଅଛନ୍, ବାକି ଏତ୍କି ଲାଇନ୍ ଲମିଛନ୍। ମୁଇଁ ପୁରା ବହୁତ ଦୂର ଲାଇନ୍ ଲମିଥିଲି। ଏଆଡ଼େ ସବୁ ଲାଇନ୍ ଲମିଛନ୍, ମନ୍ଦିର ପୂଜା ପାଠ ହଉଛେ। ତ ମୁଇଁ ପୂଜା କରିକିରି ପଲେଇ ଆସଲି, ଆଉ ଇଟା ଚାଲତେ ଚାଲତେ ଯାଉଛେ ବସ୍ ଷ୍ଟାଣ୍ଡ, ମାନେ ବସ୍ ଷ୍ଟାଣ୍ଡ ଫିର୍ ବସ୍ ଥି ଯିବି, ବସ୍ ଷ୍ଟାଣ୍ଡ ଯିବି ହେଲେ ତ ବସ୍ ଥି ଯିବି। ଆଉ ମତେ କିନି ପୁରା ବହୁତ ଖୁସି ଲାଗ୍ସି ଆଉ ଲାଜ ବି ଲାଗ୍ସି, ଜାନେ କିନି, ମତେ ଲୋକମାନେ ଦେଖସନ୍ କିନି, ଏ ୟୁଟ୍ୟୁବର କହେସନ୍ ମତେ, ବହୁତ ଲୋକ୍ ୟୁଟ୍ୟୁବର କହେସନ୍, ମତେ ଲାଜ ଲାଗ୍ସି, ପୁରା ବହୁତ ଲାଜ ଲାଗ୍ସି। ବହୁତ ଲୋକମାନେ ଚିହ୍ନି ପକାଲେନ କିନି ମତେ ବୋଲି କିନି, ଯେ ହେଲେ ବାଟେ ଘାଟେ ଯେନେ ଭେଟଲେ, ଇ ୟୁଟ୍ୟୁବର କେଁ କେତେ କାଣା କହୁଛନ୍ ମତେ ଯେ ଲାଜ ଲାଗିଯାଏସି, ପୁରା ବହୁତ ଲାଜ ଲାଗ୍ସି। ଆଜ୍ ବି ମାନେ ଇ ମନ୍ଦିର ଠାନେ କିଏ ମାନେ ସେମାନେ ଦୁକାନ ଆନିଛନ୍ ତ ମତେ ଦେଖିଛନ୍ ସେମାନେ, ତ ସେମାନେ କହିଲେ ମତେ ଆଜ୍ ଏଇ ୟୁଟ୍ୟୁବର କହୁଛନ୍, ମତେ ଯେ ଲାଜ ଲାଗିଗଲା, କିଲେ ଦଉଛନ୍ ବୋଇଲେ। ତ ମତେ ଯେ କେତେ ଲାଜ ଲାଗିଯାଏସି। ଏକଲା ଅଛେ ନା, ଦୁଇ ଜଣ ଥିଲେ ଟିକେ ଅଲଗା ଲାଗତା, ଏକଲା ଅଛେ ମତେ ଯେ କେତେ ଲାଜ ଲାଗିଯାଏସି। ବହୁତ ଲୋକ୍ ଜାନି ପକାଲେନ ମତେ, ପୁରା ବହୁତ ଖୁସ୍ ବି ଲାଗ୍ସି, ଲେକିନ୍ ଜାନୁଛନ୍ ବହୁତ ଲୋକ୍ ମାନେ। ଆଉ ଲୋକ୍ ଦେଖଲେ ମାନେ କେନ୍ହି ନେ ବି ଚାଲତେ ଯାଉଥିବ କି କାହିଁ ଯାଉଥିବ, ଲୋକ୍ ମାନେ ଦେଖମେ ଆଉ କହେସନ୍ କି ଇଟା ଭିଡ଼ିଓ ବନାସି, ଇଟା ଭିଡ଼ିଓ ବନାସି କହିକିରି କହୁଥିସନ୍ ମତେ ଦେଖେ ଦେଖେ କରି। ଭଲ୍ ଲାଗ୍ସି। ଆଉ ଆମର୍ ପାଖର୍ ପାଖର୍ ଲୋକରା ତ ବହୁତ ଲୋକ୍ ଜାନି ପକାଲେନ। ଆଉ ଆମର୍ ଗାଁରେ ତ ପୁରା ବହୁତ ଲୋକ୍ ଜାନିଛନ୍ ଯେ, ମାନେ ମୁଇଁ ପଲା ଯୁଗେ ଯିସି ହେଲେ ବି କହେସନ୍, ଭିଡ଼ିଓ ବନଉଛୁ, ଭିଡ଼ିଓ ବନଉଛୁ। ମାନେ ଟାଇମ୍ ନି ମିଲେ ଭିଡ଼ିଓ ବନାବାର୍ ଲାଗି, ତ ମୁଇଁ ଭିଡ଼ିଓ ଫିଡ଼ିଓ ଏତେ ନି ବନାବାର୍ ଏଥର, ମାନେ ଖାଲି ସର୍ଟ ଭିଡ଼ିଓ ବନଉଛେ, ଲଙ୍ଗ୍ ଭିଡ଼ିଓ ତ ଏତେ ନି ଡାଲବାର୍ ଏଥର। ପଲା ଯୁଗେ ଗଲେ ବି କହେସନ୍ କି ଆମର୍ ଗାଁର ଲୋକରା ଭିଡ଼ିଓ ବନଉଛୁ କହିକିରି। ହେଲେ ନିହି କହେସି, ବନା ତ କେନେ ପଲା ଯୁଗେ ଆସୁଛୁ ଯେ କହେସନ୍। ମାନେ ବହୁତ ଲୋକ୍ ମତେ ସପୋର୍ଟ କରସନ୍, ବହୁତ ବଢ଼ିଆ ଲାଗ୍ସି। ମାନେ ସପୋର୍ଟ କରବାଟା ହିଁ ଭଲ୍ ଲାଗ୍ସି। ମାନେ ଘରର୍ ଲୋକ୍ ଖାଲି ସପୋର୍ଟ ନି କର, ଲେକିନ୍ ବାହାରନିଆ ଲୋକ୍ ପୁରା ବହୁତ ଲୋକ୍ ସପୋର୍ଟ କରସନ୍ ମତେ। ଆମ ଗାଁ ପରାର ଲୋକରା ବହୁତ ଲୋକ୍ ମତେ ସପୋର୍ଟ କଥା। ମାନେ ରାସ୍ତା ଥି ଚାଲବା ଲାଗି କିନି ଡର୍ ଲାଗ୍ସି, ମାନେ ଡର୍ ଲାଗ୍ସି କହିଲେ ଏଖେନ୍ କିନି ମାନେ ବାଘ ଭାଲୁ ଏନ୍ତା ଡର୍ ନିନ, ବାକି କିନି ଖାଲି ଏଖେନ୍ ଲୋକ୍ ମାନକେ ଡର୍ ଅଛେ। ମାନେ ଲୋକ୍ ମାନେ ଆଜକାଲ୍ କିନି ଏନ୍ତେ ରାସ୍ତାରେ ଚାଲୁଥିବ ହେଲେ ବି କିନି ଠେକଲିକିରି ନେଇଯିବେ ଗାଡ଼ି ନୁକି। ସେଥିର୍ଲାଗି ଟିକେ ବହୁତ ଡର୍ ଲାଗ୍ସି। ମାନେ ଦୁଇ ଜଣ ଥିଲେ ଟିକେ ଅଲଗା ଲାଗ୍ସି, ଆଉ ମୁଇଁ ତ ଏକଲା ଯାଉଛେଁ ଆଉଛେଁ, ଏକଲା ଟିକେ ବହୁତ ଡର୍ ଲାଗ୍ସି। ଗଲା ବେଲେ ଗୁଟେ ମୋର୍ ଦିଦି ଗୁଟେ ସାଙ୍ଗେ ଗଲି, ଏଖେନ୍ ଆଇଲା ବେଲେ ସେ ତାର୍ ମାନେ କାଁ କହେବି, ତାର୍ ଟିକେ ତାର୍ ମିଟିଂ ଥିଲା ତ ସେ ଟିକେ ଜଲ୍ଦି ଭାଗଲା, ମୁଇଁ ଟିକେ ବସି ନେବି କହିଲି, ଆଉ ମୁଇଁ ବସି ନେଲି, ଆଉ ଇଟା ଆସୁଛେ। ଆଉ ଭୁଖେ ଯେ କହନି, ପୁରା ଯେନାଟେ ପେଟେ ଚୁହା ଦୌଡ଼ୁଛେ ଯେ ବାପରେ ବାପରେ, ଏତେ ଭୁକ୍।